ହ୍ୟାଲୋ, ହାଏ, ନମସ୍କାର ସାଙ୍ଗମାନେ, ମୁଇଁ ଲକ୍ଷ୍ମୀ ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ କରୁଛେଁ। ଆଉ ଏଖେନ୍ ହଉଛେ ରାତିର ଟାଇମ୍ ସାଙ୍ଗମାନେ, ଯେନ୍ଟା କି 6:30 ହଉଛେ, ଆଉ ମୁଇଁ ରାତିର କିଛି ଖାନା ବନଉଛେଁ। ତ ଆପଣମାନକେ ଦେଖଉଛେଁ ମୁଇଁ କାଣା ବନଉଛେଁ। ଆଉ ଏଇଟା ସ୍ପେଶାଲ୍ ମୋର୍ ଶ୍ୱଶୁର ଲାଗି ବନଉଛେଁ, ତାପରେ ପାରାଲିସିସ୍ ପେସେଣ୍ଟ ଆଉ କିଛି ଖାଇ ନି ପାରନ୍। ତ ମୁଇଁ ଆପଣମାନକେ ଦେଖଉଛେଁ। ତେବେ ସାଙ୍ଗମାନେ, ଏଥି ମୁଇଁ ଦାଏଲ୍ ଆଉ ଟମାଟର ଫମାଟର ସବୁ ପକେଇ ଦେଇଛେଁ, ହଲ୍ଦି ନୁନ୍ ପକେଇ ଦେଇଛେଁ। ଆଉ ଇଟା ଅଟାର ଯେନ୍ ରୁଟି ବନାବାରଟାକେ, ଏଟାକେ ଏନ୍ତା ପୁରା ଛୋଟ୍ ଛୋଟ୍ କରି ପତଲା କରି କାଟି ଦେଇଛେଁ, କାଏଁଥିର୍ ଲାଗି ତାପରେ ଚାବି ବି ନି ପାରନ୍। ତ ହେଟାକେ ବି ତାଙ୍କର୍ ଲାଗି ଟିକେ ସିଝେଇକିରି ବନାବାର ଅଛେ, ତ ଇଟାକେ ମୁଇଁ ଜଷ୍ଟ ଏନ୍ତା ସିଝେଇ ଦେମା, ହେଲେ ତାପରେ ଖାଇ ପାରବେ ଭାବୁଛେଁ ସାଙ୍ଗମାନେ। ଆଉ ଇଆଡ଼େ ରୁଟି ଦୁଇଟା ମୋର୍ ଶାଶୁ ମା ଲାଗି ବନା ହେବା, ଆଉ ମୋର୍ ଲାଗି ଦେଖବି ମୁଇଁ କାଣା ଖାଏବି ଯେ। ତ ମୋର୍ ଭିଡ଼ିଓନେ ଆପଣମାନେ କଣ୍ଟିନ୍ୟୁ ରହୁନ୍, ମୁଇଁ ଫଟାଫଟ ଖାନା ବନେଇ ଦେସି। ଆଉ ଗରମ ବହୁତ ଲାଗୁଛେ ସାଙ୍ଗମାନେ, ଆପଣମାନକେ କେନ୍ତା ଲାଗୁଛେ କିଜାନେ? ଆମର ଏଡ଼େ 2-3 ଦିନ ହେଲାନ ଗରମ ବଢ଼ି ଯାଇଛେ। ଆଉ ଆଜିର ତ ଦିନ ଶୁକ୍ରବାର ଦିନ ଆଏଜ୍। ତାର୍ ପରେ ଇଆଡ଼େ ମୁଇଁ ଅଣ୍ଡା ଭଜା କରମି ବେଲେ ଇଆଡ଼େ ସବୁ କଟାକୁଟି କରିକି ନେଇ ନେଇଛେଁ, ଯେନ୍ଟା କି ମୁଇଁ ପିଆଜ୍ କାଟି ଦେଇଛେଁ ଆଉ ଟମାଟର ଆଉ ମର୍ଚି ଫର୍ଚି। ଆଉ ଇଆଡ଼େ ମୋର୍ କଢ଼େଇ ବି ଗରମ ହେଇକିରି ପୁରା ଧୂଆଁ ଉଠୁଥିଲା ସାଙ୍ଗମାନେ। ସାଙ୍ଗମାନେ, ଗରମ ଦିନରେ ପୁରା ରାତି ରାନ୍ଧବାର୍ ଲାଗି ବହୁତ କଷ୍ଟ ଲାଗୁଛେ, ଆଉ ମୁଇଁ ତ ପୁରା ପସିନାନେ ପୁରା ଭିଜି ଯାଉଛେଁ, ଏନ୍ତା ଲାଗୁଛେ ଯେ ନି କହ। ଆଉ ଘରେ ତ ଏନ୍ତା କି କେହି ଭଲ୍ ନିନ, କାହାରି ଦେହେ ଭଲ୍ ନିନ, ଖାସ୍ କରିକି ମୋର୍ ଶ୍ୱଶୁରର ତ ବିଲକୁଲ୍ ବି ଦେହେ ଭଲ୍ ନିନ। ଆଉ ଘରେ କେହି ବି ନିନ ବେଲେ ବହୁତଟେ ଟେନସନ୍, ଆଉ ମତେ ଟିକେ ବି ଭଲ୍ ନି ଲାଗବାର୍। ମନ୍ଟା ଟିକେ ହେଲେ ଖୁସି ନି ଲାଗବାର୍। କେତେବେଲେ କାଣା ହେବା ଯେ ମୁଇଁ ବୁଝି ନାଇଁ ପାରୁଛେଁ ସାଙ୍ଗମାନେ। ତ ସାଙ୍ଗମାନେ, ମୋର୍ ଭିଡ଼ିଓନେ କଣ୍ଟିନ୍ୟୁ ବନି ରହୁନ୍। ଆଉ ଆପଣମାନେ ଅଣ୍ଡା ଭୁଜିଆ କେନ୍ତା କରସନ୍ ସାଙ୍ଗମାନେ? ମୁଇଁ ତ ସବୁ ପିଆଜ୍ ଫିଆଜ୍ କାଟିକିରି ଏକାଥରେ ପକେଇଦେସିଁ, ସେଥି ଯାହା ହଲ୍ଦି, ନୁନ୍, ହାଲକା ଫୁଲକା ଯେନ୍ ମସଲା ଟିକେ ପକାବାର୍ ଥିସି, ସେ ସବୁକେ ପକେଇକିରି ମୁଇଁ ଭାଜି ଭୁଜା ଦେସିଁ ଆଉ ବନାସିଁ। ଏନ୍ତା ବି ଭଲ୍ ଲାଗ୍ସି, ବାକି କିଛି ନାଇଁ ମିଶାଲେ, ଖାଲି ହଲ୍ଦି ଆଉ ନୁନ୍ ଖାଲି ବି ମିଶାଲେ ଭଲ୍ ଲାଗ୍ସି। ବାକି ସବୁବେଲେ ଅଲଗା ଅଲଗା ଖାଏବାର୍ ମନ୍ ଲାଗ୍ସି ସାଙ୍ଗମାନେ, ହେଥିର୍ଲାଗି ମୁଇଁ ସବୁବେଲେ କେନ୍ ବେଲେ ସାଦାଟା ବି ବନାସିଁ, କେନ୍ ବେଲେ ଟିକେ ମସଲା ଦେଇକିରି ବି ବନେଇ ପକାସିଁ। ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଆଉ ଏଖେନ୍ ସକାଲର୍ 9 ବାଜିଛେ, ଆଉ ଆଏଜ୍ ଦିନ୍ ଆଏ ଶୁକ୍ରବାର୍ ଆଏ। ଆଉ ମୁଇଁ ସକାଲେ ଏତ୍କି କାମ୍ କରି ସାରଲିନ, ମାନେ ଇ ବାସନ୍ ଗୁରା ମୋର୍ ପଡ଼ିଛେ ଧୁଇବାର୍ ଲାଗି, ଆଉ ସିଆଡ଼େ ରେକ୍ ଫେକ୍ ସବୁ ଧୁଇ ଦେଇଛେଁ, କାଏଁଥିର୍ ଲାଗି ଆଜ୍ ମୋର୍ କିଚେନ୍ କ୍ଲିନ୍ ହଉଛେ। ଆଉ ମୁଇଁ ସଫା କରି କରିକିନି ସାଙ୍ଗମାନେ, ମାନେ ପୁରା ହାଲତ୍ ଖରାପ୍ ହେଇଯାଉଛେ ପୁରା। ଆଉ ଗୁଟେ ଜିନିଷ୍ ଦେଖଉଛେଁ, ଆମର୍ ଘର୍ନୁ ଆପଣମାନକେ ଦିଶୁଛେ କି ନି, ଇଟା ତେତେଲ୍ ଗଛ୍ ଆଏ। ପୁରା ଆମର୍ ଘର୍ର, ମାନେ ଆମର୍ ବାଉଣ୍ଡ୍ରିର ସାଇଡ୍ ନ ଅଛେ ଯେ ଏତେ ସାରା ତେତେଲ୍ ଫଲିଛେ କି ନି କହ ସାଙ୍ଗମାନେ। ଆଉ ତ ସାଙ୍ଗମାନେ, ଆପଣଙ୍କର ମାନଙ୍କର ଆଡ଼େ ଖରା ହଉଛେ କି ନି, ମତେ ବତାବେ। ବାକି ଆମର୍ ଆଡ଼େ ବହୁତ ଖରା ହଉଛେ। ଆଉ ମୋର୍ ଚେହେରା ନୁ ଜାନି ପାରୁଥିବେ, ମତେ ତ ଏତେ ଗରମ ଲାଗୁଛେ। ଆଉ ମୋର୍ ଦେହ ଟିକେ ବି ଭଲ୍ ନାଇଁ ଲାଗୁଛେ। ଆଉ ଏତେ ଠିକ୍ ସେ ମୁଇଁ ଭିଡ଼ିଓ ବି ସୁଟ୍ କରି ନାଇଁ ପାରୁଛେଁ ସାଙ୍ଗମାନେ। ତ ସାଙ୍ଗମାନେ, ମୁଇଁ ସବୁ କାମ୍ କରସିଁ ଆଉ ଆପଣମାନଙ୍କର ସାଙ୍ଗେ ଦେଖା ହଉଛେ, ଯାହା ବି କରବାର୍ ଅଛେ ବାକି ଦେଖମା। ଆପଣମାନେ ମୋର୍ ଭିଡ଼ିଓ ନେ କଣ୍ଟିନ୍ୟୁ ରହୁନ୍। ସାଙ୍ଗମାନେ, ଇ ଭିଡ଼ିଓଟା ମୁଇଁ ସୁଟ୍ କରିକିରି ରଖିଥିଲି, ସେଇଟା ଅପଲୋଡ଼ କରୁଛେଁ। ଆଉ ଏଖେନ୍ ମୁଇଁ କିଛି ଦିନ ଆପଣମାନଙ୍କର ସାଙ୍ଗେ କିଛି ବି ଭିଡ଼ିଓ ସେୟାର କରି ନାଇଁ ପାରେଁ କି ବ୍ଲଗ୍ ସୁଟ୍ କରି ନାଇଁ ପାରେଁ। କାଏଁଥିର୍ ଲାଗି କି ଆମର୍ ଘରେ ମୋର୍ ବାପା ମାନେ ମୋର୍ ଶ୍ୱଶୁର ଡେଥ୍ କରି ଯାଇଛନ୍, ଆଉ ଏଖେନ୍ ମୋର୍ ଭିଡ଼ିଓ ସୁଟ୍ କରବାର୍ ସିଚୁଏସନ୍ ବିଲକୁଲ ବି ନାଇଁନ। ତ ଆଉ କାଣା କହେବି ସାଙ୍ଗମାନେ, ଟିକେ ମନ୍ଟା ବହୁତ ଖରାପ ଅଛେ ସାଙ୍ଗମାନେ। ଆପଣମାନେ ଜାଣି ପାରୁଥିବେ ଘରେ କିଛି ହେଲେ କେନ୍ତା ଲାଗ୍ସି, ହେଥିର୍ ଲାଗି।